ଇଟା ଆଗଲପୁର କଲେଜର, ଦେଖ ଏଟା କେନ୍ତା ସଜେଇଛନ୍ ଯେ। ଇଟା ଆଗଲପୁର କଲେଜ, ମୁଇଁ ଜାଗାରେ କାମ କରୁଥିଲି। ଇ ଜାଗାରେ, ଇଟା ତଲୁ ପୁରା, ଇ ଜାଗାରେ ସାର୍ କାଠ ନଉଛନ୍, ହେଟା ଆମର ରିଙ୍କୁ। ଇ ଜାଗାରେ ବଡ଼ ଜାଗା, ଇ ଜାଗାରେ ମୁଇଁ କାମ କରୁଥିଲି। ବଏଲେ ଇଟା ଇନ ଫୁଲ୍ ଗଛ୍ ମାନେ ଜଗେଇଛନ୍, ଇଟା ଆଗଲପୁରର କଲେଜର। ଇଟା ଫୁଲ୍ ଗଛ୍ ମାନେ, ଇଟା ଫୁଲ୍ ଗଛ୍ ମାନେ ଅଛେ, ଇଟା ଫୁଲ୍ ଗଛ୍ ମାନେ ଅଛେ। ଇଟା ଆଗଲପୁର କଲେଜ ଦେଖ। ଆଗଲପୁର କଲେଜ। ହଁ, ଚାଲ ସାର୍, ମୁଇଁ ବ୍ଲଗ୍‌ଟେ ବନଉଛେଁ। ଇଟା ଗଛ୍ ମାନେ, ଇଟା ଫୁଲ୍ ଗଛ୍ ମାନେ। ହଁ ଦା। ତାର ଇଟା ଫୁଲ୍ ଗଛ୍ ମାନେ, ଇନ ଫଟୋଟେ ବି ଆସିଥିଲି ମୁଇଁ। ଇଟା ଭଲ୍ ଭଲ୍ ଫୁଲ୍ ଗଛ୍ ମାନେ ଅଛେ। ତାହା ବି ଦେଖେଇ ଦଉଛେ। ଏ ଦେଖ, କେନ୍ତା ସୁନ୍ଦର ସୁନ୍ଦର ଫୁଲ୍ ଗଛ୍ ମାନେ ଅଛେ। ଏଟା ଏ ଆଗଲପୁର କଲେଜର ସେଟା ଫୁଲ୍ ଗଛ୍ ମାନେ ଜୁମ୍ କରିଦଉଛେଁ, ଦେଖବ। ଏ ସବୁ ଫୁଲ୍ ଗଛ୍ ମାନେ, ଏଟା ଗେଟ୍ ଏ, ମେନ୍ ଗେଟ୍। ସେଟା ଗୁଟେ ହାଇସ୍କୁଲଟିଏ, ମେଟ୍ରିକ୍ କ୍ଲାସ୍‌ର। ଏ ବଢ଼େ କଲେଜ ଏ, B ପ୍ଲସ୍‌ର। ଏଟା ବନେଇଛୁଁ ସବୁ ଆମେ। କଲର୍ ଫଲର୍ ମାରି ଦେଇଛନ୍, ହେଥିର୍ ଲାଗି ଭଲ୍ ଦିଶୁଛେ। ଇଟା ମେନ୍ ରାସ୍ତା, ଇଟା ମେନ୍ ରାସ୍ତା, ହେବାଟୁ ଆଏସନ୍ ଛୁଆମାନେ। ଇଟା ଫୁଲ୍ ଗଛ୍ ମାନେ, ଇଟା ଯେତେ ସବୁ ଫୁଲ୍ ଗଛ୍ ମାନେ ଇଟା ଅଛେ ଆଗଲପୁର କଲେଜର। ଦେଖ, କେତେ ସୁନ୍ଦର ସୁନ୍ଦର ଫୁଲ୍ ଗଛ୍ ମାନେ ଇଟା ଦିଶୁଛେ ଇଟା। ଏ ସବୁ ଫୁଲ୍ ଗଛ୍ ମାନେ ଇଟା। ଇ ସାଇଡ୍ ବି ଅଛେ ଇଟା। ଇ ସାଇଡ୍ ବି ଇଟା ଫୁଲ୍ ଗଛ୍ ମାନେ ଅଛେ। ଭଲ୍ ସଜେଇଛନ୍। ଇଟା ଆଗଲପୁର କଲେଜର ଦେଖ ଗଛ୍ ମାନେ। ବହୁତ ସୁନ୍ଦର ସୁନ୍ଦର ଗଛ୍ ଅଛେ। ଇଟା ଗୁଟେ ଲିଖିଛନ୍ ଇନେ। ମୁଖ୍ୟମନ୍ତ୍ରୀର ଓଡ଼ିଶା ସରକାରଙ୍କର ଯୋଜନା ବୋଲି। ଇଟା ପାଏନ୍ ପାଇପ୍ ଇଟା, ଇଟା ପାଏନ୍ ଯାଏସି ଗଛ୍ ମାନକୁ ଇଟା। ଇଟା କଲେଜ ଇନ ପଢ଼ସନ୍। ଇଟା ଗୁଟେ ଓଡ଼ିଶା ସରକାର ବୋଲି ଲିଖିଛନ୍। ସେଟା ପାଏନ୍ ପାଇପ୍। ଇନେ ଛୁଆମାନେ ପଢ଼ସନ୍। ବହୁତ କେଚଲା ହେଇଯାଇଛେ। ଇଆଡ଼େ ମୁଇଁ କାମ କରୁଥିଲି, ଦେଖ, ଏଇ ଭିତରେ। ଉପରେ ଘର ତଲୁ ପୁରା ଥିଲି। ତଲୁ ଥିଲି। ଇଟା ବାରଟା ଦେଖାମି ତମକୁ। ଇ ଜାଗା ଇଟା ଏନ୍ତାଟା ଗୁଟେ, ଆଉ ଗୁଟେ ହେ ଜାଗାରେ ବନାମୁ ଇହାଚିନି। ବଏଲେ ଇଟା ଗୁଟେ ଦେଖ ସବୁ। ସେଟା ପାଏନ୍ ପାଇପ୍। ହଁ, କହୁଛେଁ ତା। ୟା ଦା ଗୁଟେ ହନ୍। ଦା ଗୁଟେ ହେ ଯେ ଭାଇକେ। ହଁ, ଭାଇ। ବିଲ୍ଡିଂରେ ଲଗେଇଥିଲି ଆଉ ଭଲ୍ କାମ କରିଥିଲେ। ହଁ। ଆଉ ଟିକେ ମାପଚୁପ ବାଲା ଟିକେ ତାମାନେ ହିସାବରେ ଚଲସନ୍ ଭାଇ। ହଁ। ନହେଲେ ଭାଇ ଭଲ୍ ମିସ୍ତ୍ରୀ, ଯେନେ ବି କାମ କଲେ ଡାକବ। ହଁ। ତମର୍ ନାଁ କାଁ ଟିକେ କୁହ ଦା ଟିକେ, ତମେ କେନ୍ ଗାଁର କାଣା ଟିକେ କୁହ। ଆକ୍ଚୁଆଲି ବଲାଙ୍ଗୀର ଜିଲ୍ଲାର, ମୋର୍ ଗାଁ ହଉଛେ ଦେଗାଁ, ଚନ୍ଦନପୁର ହେ, ଲେକିନ୍ ଦେଗାଁ ବ୍ଲକ୍। ଆଉ ମୁଇଁ ଇଟା ହଷ୍ଟେଲ୍ ବିଲ୍ଡିଂଟେ ପାଇଥିନି ଆଗଲପୁରକେ, ମୁଇଁ ଇଟା କାମ କରିଥିନି। ବିଗତ 4 ବର୍ଷ ହେଲା ପରେ ସରିଛେ। ଇତାର ସାଙ୍ଗେ ସାଙ୍ଗେ ଆର୍ ବି ବହୁତଟେ କାମ ମାନେ ଧରିଥିନି। ଆଉ ଭାଇମାନେ କାମ କରିକିରି ଭଲ୍ କାମ କରସନ୍। ଆଉ ଇଟା ମୁଇଁ କହିଦେବାକେ ଚାହୁଁଛେଁ ଯେ ଭାଇକେ ମିସ୍ତ୍ରୀ କାମ ପରଫେକ୍ଟ ହେ, ଯେନ୍ ବି ଲଗାବି 600ରୁ 700 ଟଙ୍କା ଦେଲେ ବି ନି ବାଧେ, ଭଲ୍ କାମ କରସନ୍, ହେଲା। ହଁ, thank you ଭାଇ, thank you. ହଁ। ଭିତର ଟିକେ ଦେଖେଇ ସିନ୍ଧା ଟିକେ। ହଁ, ସୁଟିଂ ହଉଛେ ପୁରା। ସାଙ୍ଗେ ସାଙ୍ଗେ ତମେ ଦେଖବ ଯେ। ହଁ, ଆମର 1000 ଗଲାନ। ହଁ। ହେଟା ଗୁଟେ ଅଛନ୍ ବବାଟେ। ହଁ, ତାର ଇଟା ଷ୍ଟିଲ୍‌ର, ଏ ଷ୍ଟିଲ୍ ସିଢ଼ି ଫିଢ଼ି ସବୁ। ନେ, ପାଞ୍ଚର। ହଁ? ତାର ଇଟା ଗୁଟେ। ଏଇଟା ଘର ଗୁଟେ ଦେଖ, ଏଇଟା ଗୁଟେ ଘର ହଷ୍ଟେଲର। ତାର ଏଇଟା ଗୁଟେ ବଖରା। 10 ବଖରା ଟୋଟାଲ ଅଛି। ଟୋଟାଲ 10 ବଖରା ଅଛି। ବଢ଼ିଆ ଗୁଟେ। ଇଟା ହଲ୍ ଏ ଇଟା। ଇଟା ହଲ୍ଟିଆ। ଇଟା ଉପରକେ ଯାଏସନ୍। ଇଟା ଇହାଦେ କାମ୍ କର୍ମୁ, ରିଙ୍କୁ ନଉଛନ୍, ରିଙ୍କୁ ନଉଛନ୍ ହେଟା। ବଏଲେ ଏଟା ଦେଖ ହଲ୍ ଏଟା, ବଡ଼େ ହଲ୍, ପଙ୍ଖା ମାନେ ଲାଗିଛେ ସବୁ। ହେନ ପାଏନ୍ ବାହାରସି। ହେ ଦିଦି ଗୁଟେ ସାଫ୍ ସଫେଇ କରୁଛନ୍। ଆଉ ଏଟା ପାଏନ୍ ବାହାରୁଛେ, ପାଏନ୍ ବାହାରୁଛେ ଏଟା। ଆଉ ଗୁଟେ ସିଆଡ଼େ, ଏଟା ଗୁଟେ କିଚେନ୍ କ୍ୱାର୍ଟର ହଲ୍ ଟେ। କିଚେନ୍ କ୍ୱାର୍ଟର ହଲ୍ ଏଟା। ଏଟା ସବୁ ମାର୍ବଲ ଫାର୍ବଲ ସବୁ ଲାଗିଛେ। ଏ ସାଫ୍ ସଫେଇ ଚାଲିଛେ ଏଟା। ଏ ଲାଇଟ୍, ସୁଇଚ୍ ଲାଇଟ୍। ଏଟା ବହୁତ ଲୋକ୍ ଅଛନ୍। ଏଟା ପଙ୍ଖା ମାନେ ଠିକ୍ ଅଛେ, ଲାଇକ୍ ସେୟାର ଟିକେ କରବେ ଭାଇକେ। Thank you. ଆର ବ୍ଲଗ୍‌ରେ ଦୁସରଟା ଦେଖମା।